ଇ ଭିଡିଓଟା ମୋର୍ ହଉଛେ ମୋର୍ ସାଙ୍ଗମାନର୍ କାଜେ, କାଏଁଯେ କି ବେଶୀ ଲୋକ୍ କହେସନ୍ କି ତୋକେ ଲାଜ୍ ନାଇଁ ଲାଗେ କେଁ, ଲୋକର୍ ଭିତରେ ମୋବାଇଲ୍ କାଢ଼ିକିନା ଡାଇରେକ୍ଟ ଭିଡିଓ ବନାସୁ। ତ ଭାଇ, କାଏଁଯେ ଲାଜ୍ ଲାଗ୍ବା ଭାଇ? ଥୋଡ଼ି ନା ତମେ ଚୁରେଇ ଖାଉଛ। ଚୁରେଇ ଖାଇଲେ ତମକେ ଲାଜ୍ ଲାଗତା, କାଏଁଯେ କି ତମେ ନିଜର୍ ମୋବାଇଲ୍ ନେ ଭିଡିଓ ବନଉଛ, ତମକେ କାଏଁଯେ ଲାଜ୍ ଲାଗ୍ବା ଭାଇ? ହେନ୍ତା ତମେ ବି ବନେଇ ପାରବ। ତମକେ ଯଦି ଲାଜ୍ ଲାଗୁଛେ ବେଲେ ସେଟା ତ ମୁଇଁ କହି ନାଇଁ ପାରେ ଭାଇ। ଆର୍ ଯଦି ବନାବାକେ ଚାହୁଁଛ ବେଲେ ବନେଇ ପକାହ। ତମେ ଆସ୍ତେ ଆସ୍ତେ କିନା ପୁରା ହ୍ୟାବିଟ୍ ହେଇଯିବ, ଆଉ ଲୋକ୍ ଭିତରେ ବି କହିପାରବ। ଆରୁ ଯଦି ତମେ ଡରବ ବେଲେ, ନର୍ଭସ୍ ହେବ ବେଲେ କିଛି କାମ୍ ନାଇଁ ଦିଏ। କାଏଁଯେ କି ବେଲେ ଦେଖ, ତମେ ଯଦି ଗୁଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା ରିଲ୍ ଛାଡ଼ିତେଲ୍ ଯିବ, ଯେତେ ଯେତେ ରିଲ୍ ଛାଡ଼ିତେଲ୍ ଯିବ ତମର୍ ବୋଇଲେ ହେତେ ହେତେ ହ୍ୟାବିଟ୍ ହେଇତେଲ୍ ଯିବା ଆର୍ ତମନ୍‌କେ ରିଲ୍ ଛାଡ଼ବାକେ ମସ୍ତ ଲାଗ୍ବା। ଫାର୍ଷ୍ଟ ଫାର୍ଷ୍ଟ ତ ଭ୍ୟୁ ନାଇଁ ଆସେ ଟୋଟାଲି, ଯେନ୍ତା କି ମୋରଟା ଏବେ ନାଇଁ ଆସବା, 500, 600, 1000 ଭିତରେ ଆଇସି। ତ ଭ୍ୟୁଜ୍‌କେ ଦେଖବ ବେଲେ ଭାଇ, ଆଉ ଲାଇକ୍ ମନକେ ଦେଖବ ବେଲେ ତମମାନେ କେବେ ବି ଭିଡିଓ ନାଇଁ ବନାହ। ତ ଏନ୍ତା ଭିଡିଓ ବନେଇ ଚାଲିଥିବି ନା ବୋଲି ଭାବବ ବେଲେ ଏକା ତମେ ଭିଡିଓ ବନେଇ ପାରବ। ଆରୁ ହେନ୍ତା ଯଦି 4-5 ଦିନ ଛାଡ଼ବ, ଗୁଟେ, ଦୁଇଟା, ତିନିଟା ଛାଡ଼ବ ଆରୁ ନର୍ଭସ୍ ହେଇଯିବ, ନାଇଁ ଛାଡ଼ବ ବୋଇଲେ ଭାଇ କିଛି ନାଇଁ ହେଇପାରେ। ଏନ୍ତା ବି ଅଛନ୍, ମୋର୍ ସାଙ୍ଗ ଗୁଟେ ଏନ୍ତା ଅଛେ ଯେ ନାଇଁ କହନା, ସେ ଭେଣିଆ ଆଇଫୋନ୍ କିଣିଛେ, ବାକି ସେ ଭେଣିଆ ରିଲ୍ ସୁଟ୍ କରୁଛେ ହେଲା, ରିଲ୍ ସୁଟ୍ କରୁଛେ, ବାକି ଛାଡ଼ବାର୍ ନାଇଁ, ଏଡିଟ୍ ଫେଡିଟ୍ ସବୁ କରୁଛେ, ରିଲ୍ ସୁଟ୍ ବୋଇଲେ ମିନି ଭ୍ଲଗ୍ ବନଉଛେ ହେଲା, ଭ୍ଲଗ୍ ବନଉଛେ, ଏଡିଟିଂ ଫେଡିଟିଂ ସବୁ କରୁଛେ, ଭଏସ୍ ଓଭର୍ କରୁଛେ, ବାକି ତାକେ ଛାଡ଼ଲା ହେଲେ ତାକେ ଲାଜ୍ ଲାଗୁଛେ। ତ ଭାଇ, ସେମାନକେ ଏତ୍କି ଗୁଟେ କହେବି ଯେ ତମେ ଫାର୍ଷ୍ଟ ଗୁଟେ ଛାଡ଼ ଭାଇ, ଗୁଟେ ଛାଡ଼ବ, ତାପଛେ ତମକେ ଭଲ୍ ଲାଗ୍ବା ଟିକେ, ଆଉ ଗୁଟେ ଛାଡ଼ବ, ତାପରେ ଆଉ ଭଲ୍ ଲାଗ୍ବା। ହେନ୍ତା ଛାଡ଼ିତେ ଚାଲ, ତମକେ କିଛି ନାଇଁ ଲାଗେ ନା, ତାପରେ ଧୀରେ ଧୀରେ କିନା ତମେ ହ୍ୟାବିଟ୍ ହେଇଯିବ। ତ ଭାଇ, ଏତ୍କି ଏକା କହେବି, ଭଲ୍ ଲାଗିଥିଲେ ଫଲୋ ଗୁଟେ କରିଦବ।